ରେସିପି ଭିଡିଓ କରି ଛାଡ଼ବାର୍ ତ ହଜବେଣ୍ଡର ସାଙ୍ଗମାନକୁ ବେଶୀ କାମ ଦଉଛେ। ଯେତେବେଲେ ଗୁଟେ ରେସିପି ଅପଲୋଡ ହେଲା, "ବହୁ, ଆଏଜ୍ ଇଟା ବନେଇ କରି ପଠେଇଦେବ, ବହୁ, କାଏଲ୍ ସେଟା ବନେଇ କରି ପଠେଇଦେବ।" ତାକର୍ ଫରମାଇଶ ସବୁବେଲେ ଖାଲି ଆଉଛେ। ବେଲେ କାଏଁ କର୍ମା କହ, ଯେନ୍ଟା ଫରମାଇଶ କରବେ, ହଜବେଣ୍ଡର ଇଚ୍ଛାତେ ତ ସେଟା କରି ଲାଗ୍ବା। ହଜବେଣ୍ଡ ବି ଯେତେବେଲେ ଦେଖବ, "ଆଏଜକା ଇଟା ସେ କହିଥିଲେ କାଜି କରି କରି ନି ଦେଲ", ହେନ୍ତେ କହୁଥିସନ୍। ହେଥିର୍ ତାକର୍ ଇଚ୍ଛାଥି ମୁଇଁ ଆଜି ଗୁଟେ ରେସିପି ବନଉଛେଁ। ସେଟା କାଣା ବନଉଛେଁ ଯେ ଆଗ୍କେ ଦେଖ। ହେଲା ତ ମୁନଗା ଖଡ଼ା ଆଲୁ କିଏ କେନ୍ତା ରାନ୍ଧସ ଯେ ତ ମୁଇଁ ନାଇଁ ଜାନି, ବଟ୍ ମୁଇଁ କେନ୍ତା ରାନ୍ଧସିଁ ଯେ ସେଟା ମୁଇଁ ଦେଖେଇଛେଁ। ମସଲାକେ କଷିଦେଲି, ସେଥି ଟମାଟର ଦେଇକରି, ନୁନ୍ ଦେଇକରି ଇଟାକେ ଭଲ୍ କରି ମସଲା କଷି ହେଇଗଲେ ସେଥି ଆଲୁ ଆଉ ମୁନଗା ଖଡ଼ା ମୁଇଁ ଟିକେ ହାଲକା ସିଝେଇ ଦେଇଥିଲି, ସେଟାକେ ଏଥି ଲଗେଇ କରି ପାଏନ୍ ଥି ଅନ୍ କରି ଦେଇଦେମା। ତାର୍ ବାଦ୍ ବାଇଗନ୍ ଯେନ୍ ମୁଇଁ ଫ୍ରାଏ କରିଥିଲି, ସବୁ ଦେଇକରି ଏଟାକେ ଭଲ୍ କରି ସିଝବାର୍ ତକ୍ ବଲକି ଦେମା। 10-15 ମିନିଟ୍ ତକ୍ ବଲକି ଯିବା ବେଲେ ଇଟା ପୁରା ସିଝିଗଲା, ତାର୍ ମସଲା ବି ମରିଯାଏସି। ତ ମୁଇଁ ଏନ୍ତା ବନାସି, ଲାଷ୍ଟରେ ଗରମ ମସଲା ଟିକେ ଦେଇଦେସି। କିଏ କିଏ କେନ୍ତା ବନାସ ଯେ ମତେ କମେଣ୍ଟରେ କହେବ। ଦେନ୍ ଇମ୍ପୋର୍ଟାଣ୍ଟ ଯେନ୍ଟା ତାକର୍ ଇଚ୍ଛା ଏ, ସେଟା ଏଛେନ୍କା ବନାମା। ସେଟା ଏ କଡ଼ି ପକୋଡ଼ା। ଇଟା ହେଇଗଲାନ 8 ଦିନ୍, ସେ ଫରମାଇଶ୍ କରିଛନ୍, ବଟ୍ ମୁଇଁ ଅସୁବିଧା ଲାଗି ଦେଇ ନି ପାରୁଥିଲି। ଆଏଜ୍ ଯେନ୍ତା ହେଲେ ବନେଇ କରି ଦେବ ବୋଲି ହଜବେଣ୍ଡ କହେଲେ ବେଲେ ମୁଇଁ ସେଟା ବନେଇ ଦଉଛେଁ। ବେଲେ ଦହିକେ ଭଲ୍ କରି ଫେନି ଦେଲି। ଦହିର ଖଟା ଦେଖିକରି ତୁମେ ପାଏନ୍ ଦେବ। ସେଥି ବେସନ୍ ଦେଇଦେଲି 2 ଚାମଚ ଲେଖେ, ହଲ୍ଦି ଦେଇକରି, ନୁନ୍ ଦେଇକରି ଏଟାକେ ଭଲ୍ କରି ବଲକି ଦେମା। ଗୁଟେ ବଲକାନ୍ ଆଏଲେ କି ସାଇଡ୍ ଥି ରଖିଦେମା। ଦେନ୍ ଏଛେନ୍ ତାର୍ ପକୋଡ଼ିର ସଜ୍ କର୍ମା। ପକୋଡ଼ି ଲାଗିର୍ ମୁଇଁ ବେସନ୍ ଆନ୍ଲି, ନୁନ୍ ଦେଲି, ସେଥି କସୁରୀ ମେଥି। କସୁରୀ ମେଥି ମୁଇଁ ଯେନ୍ସି ସବଜି ଥି ବି ଦେସି, ମତେ ଭଲ୍ ଲାଗ୍ସି। ନୁନ୍ ଟିକେ ଦେଇକରି, ହାଲକା ସୋଢ଼ା ଟିକେ ଦେଇକରି ଏଟାକେ ଭଲ୍ କରି ଗୁଲି ଦେମା। ଏତକର ଏଟାକେ ବରା ବାଗିର୍ ଯେନ୍ତା ଆମେ ପକୋଡ଼ି ଛାନ୍ସୁଁ, ହେନ୍ତା ଛୋଟ୍ ଛୋଟ୍ ସାଇଜ୍ ଦେଖିକରି, କାଏଁଜେ ଇଟା ଯେତେବେଲେ କଡ଼ି ଥି ପଡ଼ବା, ସେତେବେଲେ ଇଟା ଫୁଲିଯିବା। ହେଥିର୍ ମୁଇଁ ମିଡ଼ିୟମ୍ ସାଇଜ୍‌ର ଛୋଟ୍ ଛୋଟ୍ କରି ଛାନ୍ଲି। ଏଟାକେ ଏଖେନ୍ ସାଇଡ୍ ଥି ରଖିକରି ଆମେ ତଡ଼କା ଲଗାମା। ସେଥିର୍ ଲାଗି ସୁରସୋ, ଜିରା, ଅଦା, ଲେସୁନ୍, କଡ଼ି ପତ୍ତା ଆଉ ଲାଷ୍ଟ ଥି କାଶ୍ମୀରୀ ଲାଲ ମିର୍ଚ କଲର୍ ଲାଗି ଏଟା ଦେଇକରି ଭଲ୍ କରି ଘାଣ୍ଟି ଦେମା। ଦେନ୍ ଯାହା ପକଡ଼ି ଛାନିଥିଲା, ସେଟାକେ ଏଥି ପକେଇଦେମା। ଏଟାକେ ଘାଏ ବାଗିର୍ ଖାପି ଦେମା ବେଲେ ଗୁଟେ ଦୁଇଟା ବଲକାନ୍ ଥି ଏଟା ଏତକର ପୁରା ଫୁଲିଯିବା ଆଉ କଡ଼ି ପକୋଡ଼ା ରେଡ଼ି ହେଇଯିବା। କିଏ କିଏ କେନ୍ତା ବନାସ ଯେ ମତେ କମେଣ୍ଟରେ କହେବ। ତ ଏଛେନ୍ ଆମେ ଖାଏବାର୍ ଲାଗି ଚାଲ ଥାଲି ବନାମା। ମୋର୍ ଥାଲି ବି ରେଡ଼ି ହେଇଗଲା, ଆମେ ଯାଏସୁଁ ଖାଏମୁ। ଫେର୍ ମିଲମା ନେକ୍ସଟ ରେସିପି ଗୁଟେରେ, ନାହେଲେ ନ୍ୟୁ ବ୍ଲଗ୍ ଗୁଟେରେ। ରହେଲି, ଟାଟା, ବାଏ।